ଆପଣ ସମସ୍ତଙ୍କୁ ମୋର୍ ତରଫନୁ ନୂଆଖାଇ ଜୁହାର୍। ଆଏଜ୍ ମୁଇଁ ମୋର୍ ମା ବାପା ସାଙ୍ଗେ ଗୁଟେ ନୂଆଖାଇ ଭେଟ୍ଘାଟ୍ ପ୍ରୋଗ୍ରାମକେ ଯାଉଛେଁ, ହେଥିର୍ ଲାଗି ଆପଣ ସମସ୍ତଙ୍କୁ ଆଗରୁ ହିଁ ନୂଆଖାଇ ଜୁହାର୍ କହିଦେଲି। ଇ ପ୍ରୋଗ୍ରାମଟା ଅର୍ଗାନାଇଜ୍ କରାଯାଇଛେ ମୋର୍ ବାପାର ହାଇସ୍କୁଲ ସାଙ୍ଗମାନଙ୍କର୍ ଦ୍ୱାରା, 1979 ବ୍ୟାଚ୍ର। 46 ବରଷ୍ ପରେ ଇଟା ଗୁଟେ ନୂଆଖାଇ ଭେଟ୍ଘାଟ୍, ତାକର୍ ବନ୍ଧୁ ମିଲନ କରୁଛନ୍। ସଭେ ଭେଟ୍ ପଡ଼ମୁ ବୋଲି ଖୁସି ମଜା ଥି ଉତ୍କି ପଡୁଛନ୍। କେନ୍ତା କରି ହେଲେ ଖୁସ୍ ନାଇଁ ହେବେ? ଏତ୍କି ବର୍ଷର୍ ସାଙ୍ଗ୍ ବାଟ୍କେ ଛାଡ଼ି ହେସି କେଁ? ଏତେ ବରଷ୍ ଯାକ୍ ଛାଡ଼ି ନେଇଥିଲେ ଯେ ଇଟା ପରେ ସବକର୍ ରିଟାୟାରମେଣ୍ଟ କାମ୍ ଧାମ୍ ସରଲା ପରେ ଇଟା ଫେର୍ ସେ ଏକ୍ ହେଇଛନ୍। କହିଛନ୍ ନିଜର୍ ନିଜର୍ ଫ୍ୟାମିଲିକେ ଧରିକିରି ଆଏବ ବୋଲିକିରି, ବେଲେ ବାପା ଆମକୁ ବି ଧରିକିରି ଯାଉଛନ୍। ଏତେ ବରଷ୍ ପରେ ସବୁ ସାଙ୍ଗମାନଙ୍କୁ ଏକଜୁଟ୍ କରିକିରି ଗୁଟେ ପ୍ରୋଗ୍ରାମକେ ଆନବାରଟା ବହୁତ୍ ବଡ଼୍ କଥା ଏ। ଇତାକର୍ ଫ୍ରେଣ୍ଡସିପଟା ଆମର୍ ନୂଆ ଜେନେରେସନ୍ ଲାଗି ଗୁଟେ ଇନ୍ସପିରେସନ୍ ଏ। ଆମେ ପହଞ୍ଚି ଗଲିନ ପ୍ରୋଗ୍ରାମକେ, ଗୋଡ଼ଭଗାର ସମଲେଇ ମନ୍ଦିରରେ କରାଯାଉଛେ ପ୍ରୋଗ୍ରାମଟା। ଧୀରେ ଧୀରେ କରି ଆସି ବସଲେନ ଇଟା ସମସ୍ତେ, ଆଉ ପ୍ରୋଗ୍ରାମଟା ଆରମ୍ଭ କରବାର୍ ଲାଗି ପ୍ରିପାରେସନ୍ କରି ବସଲେନ। ପ୍ରେୟାର୍ କରି ସାରଲା ପରେ ଫର୍ମାଲ୍ ପ୍ରୋଗ୍ରାମ୍ ଟିକେ ଷ୍ଟାର୍ଟ ହେଲା। ବାପା ଏଙ୍କର୍ ହେଇଛନ୍ ଆଉ ତାକର୍ ପ୍ରେସିଡେଣ୍ଟ, ସେକ୍ରେଟାରୀ, କୋଅର୍ଡିନେଟର୍, ମେମ୍ବର ମାନଙ୍କୁ ଡାକୁଛନ୍ ଆଉ ଇଟା ଆଗଡ଼େ ବସଉଛନ୍। ସେମାନେ ତାକର୍ ବକ୍ତବ୍ୟ ଟିକେ ଦେବେ ନୂଆଖାଇ ଭେଟ୍ଘାଟ୍ ବାବଦ୍ରେ ଆଉ ଇ ବନ୍ଧୁ ମିଲନ୍ ଯେନ୍ କରିଛନ୍, କେତେ ବରଷ୍ ପରେ କେନ୍ତା କରିଛନ୍ ଆଉ କେତେ ଏକଜୁଟ୍ ହେଇକରି ଥିଲେ ତାକର୍ ସ୍କୁଲ ଟାଇମ୍ ଥି ଆଉ ଏବେ କେନ୍ତା ରହେବାର୍ ଲାଗି ଚାହୁଁଛନ୍ ଆଉ ରହୁଛନ୍ ବି, ସେଟା କହେଲେ। ଯେନ୍ତା ସ୍କୁଲ ବେଲେ ସାଙ୍ଗ୍ ହଉଥିଲେ, ଇହାଛିନ୍ ବି ହେନ୍ତା ସାଙ୍ଗ୍ ହଉଛୁଁ ଆଉ ହଉଥିମା ବୋଲିକରି କେତେ ଖୁସି ଲାଗଲା ବୋଲିକରି ସେ କଥା ଇହାଛିନ୍ କହୁଛନ୍। ସାଙ୍ଗର ମାୟା ଯେ ସାଙ୍ଗ୍ ହେଇଛେ ସେ ଜାନିଛେ। ଗୁଟେ ସାଙ୍ଗ୍ ସାଙ୍ଗେ ଏତ୍କି ବରଷ୍ ଯାକ୍ ସାଙ୍ଗେ ରହେବାଟା ବହୁତ୍ ବଡ଼୍ କଥା ଏ। ଏନ୍ତା ସାଙ୍ଗ୍ ଭାଗ୍ୟେ ଥିଲେ ମିଲ୍ସନ୍, ଯେ ଗୁଟେ ଡାକ୍ରେ ସଭେ ଦୌଡ଼ି ଆଏସନ୍ ଆର୍ ଏକଜୁଟ୍ ହେଇଯାଏସନ୍। ନୂଆଖାଇ ଭେଟ୍ଘାଟ୍କେ ଆଇଛୁଁ ଆଉ ତାକର୍ ଫ୍ୟାମିଲି ମାନକର୍ ଇଣ୍ଟ୍ରୋଡକ୍ସନ୍ ନାଇଁ ଦେବେ, ସବକୁ ଚିହ୍ନାର୍ ଜନାର୍ ନାଇଁ ହେବେ ବେଲେ କେନ୍ତା କରି ଚିହ୍ନମା? ହେଥିର୍ ଲାଗି ସଭେ ତାକର୍ ଇଣ୍ଟ୍ରୋଡକ୍ସନ୍ ଟିକେ ଟିକେ ଦଉଛନ୍ ଆଉ ସବକୁ ନୂଆଖାଇ ଜୁହାର୍ ବି କହୁଛନ୍। ମୌସମ୍ ନାଇଁ ସେ ଇଟା ଯେ ବଦଲି ଯିବା। ରଙ୍ଗ୍ ନାଇଁ ସେ ଯେ ଇଟା ଫାକି ଯିବା। ଇଟା ତୁମର୍ ଆମର୍ ଦୋସ୍ତି ଏ ଯେ ଏତେ ଗେହରା ହେବା ଯେ ସାରା ଦୁନିଆ ୟାଦ୍ କରବା। ସାଙ୍ଗ୍ ସାଥି କହେଲେ ନା ତାକର୍ ସାଙ୍ଗେ ବ୍ଲଡ୍‌ର ରିଲେସନ୍ ଅଛେ, ନା କିଛି ଏନ୍ତା ରିଲେସନ୍ ଅଛେ, ଖାଲି ମନ୍‌ର ରିଲେସନ୍ ଅଛେ। ସେ ମନ୍‌ର ରିଲେସନ୍‌ରେ ଗୁଟେ ଡାକ୍‌ରେ ସମସ୍ତେ ଏନ୍ତା ଏକଜୁଟ୍ ହେଇଯାଉଛନ୍। ସାଙ୍ଗ୍ କହେଲେ ଖାଲି ନିଜର୍ ଟିଫିନ୍ ସେୟାର୍ କରବାର୍ ସାଥି କି ଖାଲି ବେଞ୍ଚରେ ବସିକରି ପଢ଼ଲା ଲିଖଲା ସାଥି ନୁହେଁ ସେ। ସେଟା ସାରା ଜୀବନ୍‌ର ସାଥି ଏ, ଦୁଃଖ୍ ସୁଖ୍‌ର ସାଥି ଏ, ଯେ ସବୁବେଲେ ନିଜର୍ ସାଙ୍ଗେ ଠିଆ ହେଇଥିସିନ। କୁହ ସାହା କାହିଁ ମୋର ଲିଭି ଲିଭି ଯାଏ ଆଖି ଲୁହ ଧାର, କାନ୍ଦି କାନ୍ଦି ମରେ, ସାହା କାହିଁ ମୋର। ଧନ୍ୟବାଦ, ଧନ୍ୟବାଦ କେଦାର ଭାଇ, ବହୁତ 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 ପେମେଣ୍ଟ। ଇଣ୍ଟ୍ରୋଡକ୍ସନ୍ ସେସନ୍‌ଟା ନୁହେଁ ସରେ, ଆଉ ବହୁତ ଲୁକ୍‌କୁ ଜାନବାର୍ ଅଛି। ସବକର୍ ଇଣ୍ଟ୍ରୋଡକ୍ସନ୍ ସରଲା ପରେ ଆମେ ପଲେଇ ଆଇଲୁ ଇଟା ଖାନା ପିନା ଆଡ଼କେ। ଇଟା ସବୁ ପିଠା ପନା ସବୁ ଅଙ୍କଲ୍ ଆଣ୍ଟି ଘରେ ବନେଇ ବନେଇ ଆନିଛନ୍ ତାକର୍ ଘରୁ। ଆମର୍ ଏଡ଼େ ବଡ଼୍ ନୂଆଖାଇ ତିହାର୍ ଥି ପିଠାପନା ଟିକେ ନାଇଁ ବନାଲେ, ନାଇଁ ଖାଏଲେ କେନ୍ଥି ମନ୍‌ଟାକେ ଭଲ୍ ଲାଗ୍‌ବା? ହେଥିର୍ ଲାଗି ପାଞ୍ଚ ଛଅ ଜନ୍ ତାକର୍ ଘରୁ ନାନାଦି ପିଠା, କେତେ ସୁନ୍ଦର୍ ସୁନ୍ଦର୍ ପିଠା ବନେଇକିରି ଆଇଛନ୍। ସବକର୍ ଘରର୍ ପିଠାପନା କେଥନି କେତେ ଭଲ୍ ଲାଗୁଥିଲା। ଯେନ୍‌ମାନେ ଆଇଛନ୍ ସେମାନଙ୍କୁ ଗୁରୁଦୁଟେ ଧନ୍ୟବାଦ୍। ଆଉ ଏମାନେ ସଭେ କଥା ଲାଗୁଛନ୍ କି ଇଟା ଆମର୍ ଘରର୍ ପିଠାପନା, ସେଟା ତାକର୍ ଘରର୍ ପିଠାପନା ବୋଲି କେଡ଼େ ଉସତ୍ ହଉଛନ୍। ଦେଖ, ଇଟା ଆମେ ବନେଇଛୁଁ, ସେଟା ସେମାନେ ବନେଇଛନ୍ କହିକିରି। ଖାଲି ପିଠାପନା ଥି ପେଟ୍ ନାଇଁ ଭରୁ, ଆମେ ବହୁତ୍ କିଛି ରାନ୍ଧଛନ୍। ଇଟା ଭାତ୍ ରାନ୍ଧଛନ୍, ସେ ନୂଆଖାଇର୍ ସବୁଥିରୁ ବଡ଼୍ ତୁନ୍ ଲେଥା ରନ୍ଧା ହେଇଛେ, ଖିରି ରନ୍ଧା ହେଇଛେ, ଇଟା ତରକାରୀ। ନୂଆଖାଇ ଦିନ ସମସ୍ତେ ସରଗି ପତର୍‌ର ଖଲି ଦନା ଥି ଖାଏସନ୍ ବେଲେ ଆମେ ବି ଖାଉଛୁଁ ଇଟା। ଖାଇସାରଲା ପରେ ଇଟା ଆମର୍ ଛୋଟ୍ ଆର୍ଟିଷ୍ଟ, ଗୁଟେ ଆଈ ନାତି ତାକର୍ ପ୍ରୋଗ୍ରାମ ଚଲେଇଛନ୍। ଖାନା ପିନା ତ ସରଲା, ସବୁ ପ୍ରୋଗ୍ରାମ ବି ସରଲା। ସମ୍ବଲପୁରୀ ନାଚ୍ ଗାନା ଟିକେ ନାଇଁ କଲେ କେନ୍ତା କରି ହେବା? ଆମର୍ ସମ୍ବଲପୁରୀ ଭେଟ୍ ଘାଟ୍ ସୁନ୍ଦର୍। ସବୁ ପ୍ରୋଗ୍ରାମ ତ ସୁରୁଖୁରୁରେ ସରଲା। ଇଟା ଫିଡବ୍ୟାକ୍ ସେସନ୍ ଚାଲିଛେ କି କେନ୍ତା ଲାଗଲା ବୋଲି ସବକୁ ପ୍ରୋଗ୍ରାମ ପଚରା ଯାଉଛେ। ସମସ୍ତେ କହେଲେ କେତେ ଉସତ୍ ଲାଗଲା, ସଭେ କେତେ ଉସତ୍ ଆନନ୍ଦରେ ଭରି ପଡଲୁଁ। ସମସ୍ତେ କହେଲେ ସବୁ ବର୍ଷ ଏନ୍ତା ପ୍ରୋଗ୍ରାମ କର୍ମା, ଆଉ ଅଧା ଜନ୍ କହେଲେ ସବୁ ବର୍ଷକେ କାଁ ହେଲା ଯେ ଅଟକିମା, ସବୁ ମାସ ଗୁଟେ ଗୁଟେ ଏନ୍ତା ପ୍ରୋଗ୍ରାମ କର୍ମା, ଆଉ ଏତ୍କି ହସି ଖୁସି ନାଚି ଗାଇକରି ଯିମା। ପ୍ରୋଗ୍ରାମଟା ବହୁତ ବଢ଼ିଆ ଏରେଞ୍ଜ ହେଇଥିଲା, ବହୁତ ମଜା ମସ୍ତି କଲୁଁ, ବହୁତ ବଢ଼ିଆ ଲାଗଲା ବୋଲି କହୁଥିଲେ। ଆମର୍ ସମ୍ବଲପୁରିଆ ମାନକର୍ 6 ତୁନ୍ 9 ଭଜା ନାଇଁ ହେଲେ ତ ଭଲ୍ ନାଇଁ ଲାଗେ, ବେଲେ ସେ ଖାନା ପିନା ବି ବଢ଼ିଆ ହେଇଥିଲା ବୋଲି କହେଲେ। ନୂଆଖାଇ ଆମର୍ ବଡ଼ଖା ତିହାର୍, ହେତି ସବୁ କେନ୍ତା କରି ଭଲ୍ ନାଇଁ ହେତା କହେଲେ। ଆଇଛୁଁ ଏଡ଼େ ପ୍ରୋଗ୍ରାମ୍ ଟିକେ, ସମକର୍ ସ୍ମୃତି ଟିକେ ନାଇଁ ରଖିକିରି ହେନ୍ଥି ପଲେଇ ଯିମା ବେଲେ ଭଲ୍ ଲାଗ୍ବା? ବେଲେ ଫଟୋ ସେସନ୍ ଟିକେ କରିଦେମା। ଯଦି କିଛି ଭୁଲ୍ ଭଟକା କହିଦେଇଛେଁ ବୋଲି, ଛୁଆ ଲୋକ୍ ବୋଲି ଟିକେ ମାଫ୍ କରିଦେବ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିକିରି ଯିବ। ସମସ୍ତଙ୍କୁ ଗୁର୍ଦୁଟେ ଧନ୍ୟବାଦ୍, ଆପଣଙ୍କ ଟାଇମ୍ ବାହାର୍ କରିକିରି ଆଏଲେ ଆଉ ଇ ପ୍ରୋଗ୍ରାମ୍କେ ଏତେ ସୁନ୍ଦର୍ କଲେ।